ପୁରା ମହାପ୍ରଭୁଙ୍କର ଦର୍ଶନ ବି ମିଲିଗଲା। ଆଉ ଫିଲହାଲ ତ ଏଟା ଯାଉଛୁଁ, ପିଲାମାନେ ପଛଆଡ଼େ ଅଛନ୍, ମୁଇଁ ଆଗ ପଲେଇ ଆସିଲି ନ। ଆଉ ଦେଖ, ଉପରୁ ଯେନ୍ତା ଚଢ଼ବାର୍ ଯେନ୍ତା ମୁସ୍କିଲ, ଆର୍ ଉତରିବାର୍ ବି ସେତ୍କି ମୁସ୍କିଲ। ଗୋଡ଼ ହାତ ମାନେ ପୁରା ବୁଝି ରାସ୍ତା। ଦେଖ, ପୁରା ଏକଲା ଆସିଲେ ତ ପୁରା ଡର ହିଁ ଲାଗ୍ବା। ଦେଖ, କେନ୍ତା ହେଇଛେ ଜାଗାଟା ହିଁ, ଦେଖ କେନ୍ତା ଅଛେ ଯେ। ଚଢ଼ଲା ବେଲେ ଯେତ୍କି ମୁସ୍କିଲ ଲାଗୁଛେ ନି, ଉତରଲା ବେଲକେ ହେନ୍ତା। ମୋର୍ ବୁଆ ମାନେ। ଭ୍ୟୁଜଟା ଦେଖମା ବେଲେ ପୁରା ବହୁତ, ପୁରା ଏକ ନମ୍ବର ଅଛି ଜାଗା। ବହୁତ ମଜା ଲାଗୁଛେ। ଖରା ବି ଲାଗୁଛେ, ମଜା ବି ଲାଗୁଛେ। ଏଟା ହଉଛେ ତଲ୍। ଏଟା ଦୌଡ଼ି ଦୌଡ଼ି ସବ୍ ଆଉଛନ୍। ଏ ଦେଖିକିରି ଏନେ ସ୍ଲିପ୍ ହେବା ହେଲା। ପିଲାମାନେ ଦୌଡ଼ି ଦୌଡ଼ି, ତ ଏଟା ସବୁ ଉତରୁଛନ୍। ଦେଖ। ଇମାନେ ଏନେ ମଜା ମାରିକି ବସିଛନ୍, ଲେକିନ୍ ଆମେ ଯାଇକିରି ଆମର ସବୁ ଆମର ଅବସ୍ଥା ଖରାପ ହେଇଯାଇଛି। ଆରେ ଏଟା ସବୁ ଆଉଛନ୍ ଗୁଡ ଗୁଡ ହେଇ ଉପରୁ। ଯେନ୍ ଟୁରିଜମ ମାନେ ଆଏସନ୍, ତାକର୍ ଲାଗି ଏଟା ତାର୍ ଇତିହାସଟା ଯେନ୍ତା କି ଆମର ହିଷ୍ଟୋରି ଅଫ୍ ଶ୍ରୀ ପାତାଳୀ ଶ୍ରୀକ୍ଷେତ୍ର। ତ ଯେତ୍କି ବି ଟୁରିଜମ ମାନେ ଆଏସନ୍, ଏଟା ତାଙ୍କର୍ ଲାଗି ଗୁଟେ ବୋର୍ଡ ଦିଆ ହେଇଛେ। ଆମର ତ ଆଉ ଏଟା ଲୋକମାନଙ୍କର୍ ଲାଗି ଏଟା ଦିଆ ହେଇଛେ। Welcome to Harihar ଜୋର ଡ୍ୟାମ୍, ସୁବର୍ଣ୍ଣପୁର ଡିଷ୍ଟ୍ରିକ୍ଟ। ଏଇଠୁ ଚାଲିବାକୁ ପଡ଼ିବ। ତ ଆମେ ଆସିଗଲୁ ହରିହର ଜୋର। ତ ଏ ଦିନୁ ବାଇକ୍ ଡୋ ବି ନାଇଁ ଜାନି। ତ ଠିକ୍ ଅଛି। ନୋ ଏଣ୍ଟ୍ରି ହବ ଏଟା, ନୋ ଏଣ୍ଟ୍ରି ଦେଇଛନ୍। ଓକେ, ନୋ ଏଣ୍ଟ୍ରି। ଚାଲ, ଢୁକ। ସବୁ ଆସିଛୁ। ଏଇଟା ସବୁ ଆସିଛୁ। ନା, ଏଟା କଟା ହବା ସବୁ। इधर से बैकअप। ଆଉ ଏଟା ହଉଛି ତାର ସବୁ କିଛି ଆଏ। ହୟ, ହୟ, ଦେଖିପାରୁଥିବ, ଟେଙ୍ଗ ଡ୍ୟାମ୍କେ ତ ଆମେ ଫାଇନାଲ୍ ଆସିଗଲୁ, ସେଟା ହଉଛି ଡ୍ୟାମ୍ ପାସ୍କେ ଯିମା। ଲେକିନ୍ ଦେଖ, ଏନେ ବହୁତେ ମଛୁଆରୀ ମାନେ ଅଛନ୍, ବହୁତେ ମାଛ୍ ମୁଛା ମାରୁଛନ୍। ଗେଟ୍ ଗୁଟା ଖୋଲିଦେଲେ ତ ଆମର୍ ଗାଁ ଗୁଆଁ ସବୁ ଭାସି ଯାଏସି, ଲେକିନ୍ ଇନେ ଯେ କିଛି ପାନି ନାଇଁ। ଆଉ ଏଟା ଦେଖୁଛ ନା, ମଶାରୀ ମାନେ ବହୁତେ ବସେଇଛନ୍। ଏଟା ମାନେ ମଶାରୀ ସବୁ ବସେଇଛନ୍। ଆଉ ଏଟା ଆମର୍ ତାହେଲେ ଗେଟ୍ ଖୋଲବା, ପୁରା ଗେଟ୍ ଖୁଲସି। ସବୁ ସିଷ୍ଟମ୍ ତ ଦେଖିକିରି ମୁଡ୍ ଘବରେଇ ଯାଉଛି। ଦେଖିଥା ତୁମେ ମାନେ ବି, ମୁଇଁ ବି ପହେଲା ଆଇଲି। ଏଟା ଭିତରେ ଗେଟ୍ ଏନ୍ତା ଖୋଲା ଅଛି। ତଲ୍ ଆଡ଼ୁ ଆଇଲୁ, ଏଇଠି ଉପରେ ବି ରାସ୍ତା ଅଛି, ଲେକିନ୍ କାଁ କର୍ମା, ତଲ୍ ଆଡ଼ୁ ବି ଆସିବୁ। ପାନି ପୁନା କେତେ କାଣା ହେଇଛେ। ଗେଟ୍ ତାହେଲେ ଖୁଲସି ଗେଟ୍, ତାର୍ ସିଷ୍ଟମ୍ ହେନ୍କେ ଯାଏସି ପୁରା। ହଁ, ଏଇଟା ଅଛି ଗେଟ୍। ପାନି ମୋବାଇଲ ପଡ଼ଲା, ଏଟା ପାହାଡ଼ ପୁହୁଡ଼ି ସବୁ କିଛି ଅଛି। ସିଆଡ଼େ ଏଟା ଲାଗିଛି। ଦେଖୁଥ, ଏଟା ଗୋଟେ ବ୍ରିଜ୍ ଟାଇପ୍ର କରିଦେଇଛନ୍ ଗେଟ୍କେ। ପାରୁଥିବ, ଏଟା ଆମର ପିଲାମାନେ ସବୁ ଏନେ ଅଛନ୍, ସବୁ ଦେଖୁଛନ୍। ଆଉ ସେ ଆଡ଼ୁ ସେଟା ଲୋକମାନେ ଆଉଛନ୍ ତଲି ରାସ୍ତା, ତ ସେନେ ଆମର ବାଇକ୍ ଅଛି। ଗେଟ୍, ଗେଟ୍ ଦେଖ ରେ ବୁଆ, କେନ୍ତା ହେଇଛେ ଗେଟ୍। ତ ୟାର, ଆମର ତ ଠେଙ୍ଗ ଡ୍ୟାମ୍ ବି ବୁଲାବୁଲି ସରିଗଲା, ଆଉ ଫଟୋ ଫଟୋ ବି ସୁଟ୍ ସାଟ୍ ସବୁ ସରିଗଲା। ଆଉ ତଥାପି ଆମେ ଘରଟା ନାଇଁ ସରବାର୍ ତାଲ୍, ଆଉ ପିଲାମାନେ ସବୁ ବୋର୍ ହେଇଗଲେନ ବୁଲାବୁଲି ଲାଗି। ଆଉ ଏଇଟା ଆମେ ପୁରା ରେଡ଼ି ହେଇଗଲୁ ପଲାବାର୍ ଲାଗି, ଆଉ ଯାଉଛୁ। बाय, मिलते हैं नेक्स्ट व्लॉग में, तब तक बने रहिएगा।